ମୁନଗା ଶାଗର ରେସିପି ଆପଣମାନେ ବହୁତ ଥର ବନେଇଥିବେ, ଲେକିନ୍ ଇ ସହଜ ତରିକାରେ ଆଗରୁ କେବେ ବି ନାଇଁ ବନେଇଥିବେ। ଚାଲୁନ୍, କେନ୍ତା କରି ମୁନଗା ଶାଗ ମୁଇଁ ବନାସି ଗାଉଁଲି ହିସାବରେ, ସେଟା ଦେଖମା। ମୁନଗା ଶାଗ ଦେଖିକରି ଜାନି ପାରୁଛନ୍ କେତେ ଫ୍ରେଶ୍ ଶାଗ ଯେ। ଇଟା ପୁରା ଗଛୁ ତୁଲଲା ଶାଗ ଏ। ଆଉ ଇ ଫ୍ରେଶ୍ ଶାଗ ଯେତେବେଲେ ଖଡିସୁଁ ନାକେ ବହୁତ ହି ଟେଷ୍ଟି ଲାଗ୍ସି। ମୁନଗା ଶାଗକେ ପହଲା ସଫା କରି କରି ଧୁଇ ଆନିଛେଁ, ଆର୍ ତାର୍ ପରେ ଗୁଟେ ଗୁଟେ ପତର କରି ସବୁକେ ମୁଇଁ ଉଡ୍ଡି ପକେଇଛେଁ। ମୁନଗା ଶାଗକେ ଭଲ୍ କରି ବାଛି ସାରଲା ପରେ କଢ଼େଇ ଇଟା ଚଢ଼େଇ ଦଉଛେଁ ଗରମ ହେବାର୍ ଲାଗି। ଆଉ ଇଆଡ଼େ ଦେଖି ପାରୁଛନ୍, ମୁନଗା ଶାଗକେ ସଫା କରି କରି ଧୁଇ କରି ଇଟା ଆନିଛେଁ, ଟିକେ ପାଏନ୍କେ ତାର୍ ଶୁଖେଇ ଦେଇଛେଁ। ମୁନଗା ଶାଗରେ ପାଏନ୍ ନାଇଁ ରହେ ଜାନିଥିବେ, ଇଟାକେ ଗୁଟେ ଛାନଲା ବାଗିଟା ଗୁଟେ ରଖିକରି ସେଥି ଛାନିଦେବେ। ଆଉ ତାର୍ ପରେ ଦେଖୁନ୍, ମୁନଗା ଶାଗଟା ବହୁତ ବଢ଼ିଆ କରି ହେଇଯାଇଛେ। ଆଉ ଯଦି ଟିକେ ଟିକେ ଛୋଟ ଛୋଟ ଢେଣ୍ଟା ଅଛେ, ସେଟା ଚଲସି। ତ ଇଆଡ଼େ ଦେଖୁଛନ୍, କଢ଼େଇଟା ଗରମ ହେଇଗଲାନ, ତ ମୁଇଁ ଏଥିରେ 1 ଚାମଚ ନେଇଯାଉଛେଁ ରିଫାଇନ୍ ତେଲ୍। ଆପଣମାନେ ଚାହିଁଲେ ସୁରଷୋ ତେଲ ୟୁଜ୍ କରିପାରବେ। ତେଲଟା ଯେତେବେଲେ ଗରମ ହେଇଗଲା, 1 ଚାମଚ ମୁଇଁ ଏଥିରେ ସୁରଷୋ ଦେଇ ଦଉଛେଁ, ଫୁଟବାର୍ ଲାଗି ଛାଡ଼ି ଦଉଛେଁ। ସୁରଷୋଟା ଯେତେବେଲେ ଭଲ୍ ଭାବେ ଫୁଟିଯିବା, ତ କାଣା କର୍ମା, ମୁଇଁ ଏଥିରେ ଦେଇ ଦଉଛେଁ 8ରୁ 10 କୁଲା ଲେସୁନ୍କେ ଠେସିକରି ରଖିଥିଲି, କଞ୍ଚା ମିର୍ଚା ଗୁଟେକେ କାଟିକରି ରଖିଥିଲି, ମଝିନୁ ଦୁଇ ଫାଲ୍ କରିଦେଇଥିଲି। ଆପଣମାନଙ୍କୁ ଯଦି ଆଉ ଟିକେ ଦରକାର, ଆପଣମାନେ ଆଉ ଟିକେ ଦେଇପାରବେ। ଆଉ ଶୁଖା ମିର୍ଚା ବି ଯୁଡ଼େକେ ଭାଙ୍ଗି କରି ପକେଇ ଦଉଛେଁ। ଶାଗଟା ଟିକେ ରାଗ ରାଗ କଲେ ବେଶୀ ଭଲ୍ ଲାଗ୍ସି। ମୁନଗା ଶାଗରେ କଞ୍ଚା ମିର୍ଚା ବି ଆଉ ଶୁଖା ମିର୍ଚା ବି ଦୁଇଟା ଦେବେ, ଫ୍ଲେଭର ବହୁତ ହି ବଢ଼ିଆ ଲାଗ୍ବା। ଟିକେ ଗୋଲ୍ଡେନ୍ ହେଇଗଲା ପରେ ମୁଇଁ ତାକେ ଟିକେ ଭଲ୍ କରି ଭାଜି ଦଉଛେଁ। ଦେଖୁନ୍, ଲେସୁନଟା ବହୁତ ବଢ଼ିଆ ଭାବେ ଗୋଲ୍ଡେନ୍ ହେଇଗଲାନ, କଞ୍ଚା ମିର୍ଚା ବି ଭାଜି ହେଇଗଲାନ, ଶୁଖା ମିର୍ଚା ବି ଭଲ୍ ଭାବେ ଭାଜି ହେଇଗଲାନ। ଇହାଦେ ଦେଖିପାରୁଛନ୍, ମୁଇଁ କାଣା କରୁଛେଁ, ମୁନଗା ଶାଗକେ ଧୁଇ ଧୁଆ କରି ଯେନ୍ ରଖିଥିଲି, ସେଇ ମୁନଗା ଶାଗକେ ତାର୍ ଉପରେ ଦେଇ ଦଉଛେଁ। ଆଉ ମୁନଗା ଶାଗକେ ଆମେ ଭଲ୍ କରି ଟିକେ ଘାଣ୍ଟି ଘୁଣ୍ଟା ଦେମା, ଆର୍ ଟିକେ ସିଝବାର୍ ଲାଗି ଛାଡ଼ିଦେମା। ଆର ସାଇଡ଼୍ରେ ବି କାଣା କରିଥିଲି, ମାଖନ୍ ସିଝେଇ ଦେଇଥିଲି। ଦେଖୁନ୍, ଆପଣମାନଙ୍କୁ ଯଦି ମାଖନ୍ର କ୍ୱାଣ୍ଟିଟି ବେଶୀ ଦରକାର, ଆପଣମାନେ ଟିକେ ବେଶୀ ନେଇଯିବେ, ଆଉ ଯାହାକେ କମ୍ ଦରକାର, ସେମାନେ କମ୍ ନେବେ। ବହୁତ ଲୋକ୍ ମାଖନ୍ ବଡ଼ି ଦୁଇଟା ଲଗାସନ୍, ଲେକିନ୍ ମତେ ଟିକେ ମାଖନ୍ ଦେଲେ ଭଲ୍ ଲାଗ୍ସି। ଆଉ ଶାଗଟା ପୁରା ଲୁଦୁର ବୁଦୁର ହେସି, ଖାଇବାକେ ବହୁତ ଭଲ୍ ଲାଗ୍ସି। ଆପଣମାନେ ମୁନଗା ଶାଗ୍ କେନ୍ ହିସାବେ ରାନ୍ଧସନ୍, ସେଟା ମତେ କମେଣ୍ଟ କରିକିରି ବତାବେ। ତ ଦେଖିପାରୁଛନ୍, ମୁନଗା ଶାଗକେ ଭଲ୍ କରି ମୁଇଁ ଇଆଡ଼େ ଖଡି ଦଉଛେଁ। ମୁନଗା ଶାଗକେ ଭଲ୍ କରି ଘାଣ୍ଟି ସାରଲା ପରେ ସାଙ୍ଗେ ସାଙ୍ଗେ ତାର୍ ଉପରେ ଆମେ ନୁନ୍ ଦେଇଦେମା। ନୁନ୍ ଦେଇଦେଲେ କାଣା ହେସି, ମୁନଗା ଶାଗଟା ବହୁତ ଜଲ୍ଦି ସିଝି ଯାଏସି। ମୁନଗା ଶାଗକେ ସିଝବାର୍କେ ଟିକେ ଟାଇମ୍ ଲାଗ୍ସି, ଯଦି ନୁନ୍ ଦେଇଦେବେ ବେଲେ ବହୁତ ଜଲ୍ଦି ସିଝିଯିବା। ଆର୍ ଯେତେବେଲେ ମୁଇଁ ମାଖନ୍ ବି ସିଝେଇଥିଲି, ସେତ୍କି ବେଲେ ବି ମୁଇଁ ନୁନ୍ ଦେଇଥିଲି। ଆର୍ ଇଟାକେ ଆମେ ସିଝବାର୍ ଲାଗି 2ରୁ 3 ମିନିଟ୍ ଛାଡ଼ିଦେମା। ମଝି ମଝି ତାକେ ଘାଣ୍ଟୁଥିବେ, ନାଇଁ ହେଲେ ଇଟା ପୁଡ଼ିଯିବା। ବହୁତ ଲୋକ୍ ମୁନଗା ଶାଗକେ ଢାପି ଦେସନ୍, ଲେକିନ୍ ମୁନଗା ଶାଗକେ ଢାପି ଦେଲେ କାଣା ହେସି, ତାର୍ କଲର୍ଟା ଫେଡ୍ ହେଇଯାଏସି ଆର୍ ଖାଇବାର୍କେ ହେତ୍କି ଭଲ୍ ନାଇଁ ଲାଗେ। ତ ମୁଇଁ ମୁନଗା ଶାଗକେ ନାଇଁ ଢାପେ। ଆଉ ଏନ୍ତା କରି କରି ପୁରା ମିଡ଼ିୟମ୍ ଆଞ୍ଚରେ ମୁଇଁ ମୁନଗା ଶାଗକେ ସିଝାବାର୍କେ ଚେଷ୍ଟା କରସି। ତ ଦେଖିପାରୁଛନ୍, ମୁନଗା ଶାଗ ପୁରା ଛଡ଼ା ଛଡ଼ା ହେଇ ବସଲାନ। ତ ଦେଖୁନ୍, ଗ୍ୟାସ୍କେ ମୁଇଁ ପୁରା କମ୍ କରିଦେଇଛେଁ। 3ରୁ 4 ମିନିଟ୍ ପରେ ମୁନଗା ଶାଗଟା ବହୁତ ବଢ଼ିଆ ହେଇକରି ଭାଜି ହେଇଯାଇଛେ। ଆପଣମାନେ ଦେଖୁଛନ୍, ତାର୍ ପତର୍ ମାନେ ପୁରା ଚିରମିଟୁ ହେଇଗଲାନ। ତ ଏଥିରେ ଜାନିପାରବେ ଯେ ଆପଣମାନଙ୍କର ମୁନଗା ଶାଗଟା କେତେ ବଢ଼ିଆ ହେଇକରି ହେଇଛେ। ତ ଏତ୍କି ମୁନଗା ଶାଗ ଆପଣମାନେ ଯଦି ଚାହେଁବେ ବେଲେ ବିନା ମାଖନରେ ବି ଖାଇପାରବେ। ଆମର୍ ଇନ ତ ମାଖନ୍ ଆଉ କଡି ଦୁହିଟା ଦେସନ୍। ତ ଆପଣମାନେ କେନ୍ତା କରି ବନାସନ୍ ମୁନଗା ଶାଗକେ ସେଟା କହେବେ, ମାଖନ୍ ଦେସନ୍ କି ବଡ଼ି ଦେସନ୍ ସେଟା ମତେ ବତାବେ। ତ ଦେଖୁନ୍, ମୁନଗା ଶାଗଟା ବହୁତ ବଢ଼ିଆ ହେଇକରି ଭାଜି ହେଇଯାଇଛେ। ତ ଆମେ ଇହାଦେ କାଣା କର୍ମା, ମୁଇଁ ମାଖନ୍ ଥି କିନି ଟିକେ ବାକି ନୁନ୍ ଦେଇକରି ସିଝେଇଥିଲି। ତ ଇହାଦେ ଇ ମାଖନ୍କେ ଇଥିରେ ଦେଇଦେମା। ଆଉ ମାଖନ୍ ଦେଲେ ବହୁତ ଭଲ୍ ଲାଗ୍ସି, ମୁନଗା ଶାଗଟା ନରମ୍ ହେଇଯାଏସି। ବହୁତ ଲୋକ୍ ଜହ୍ନି ବି ଦେସନ୍, ମୁଇଁ ଦେଖିଛେଁ, ଲେକିନ୍ କିନି ମତେ ଜହ୍ନି ଜୁହ୍ନା ଦେଲେ ଭଲ୍ ନାଇଁ ଲାଗେ। ଯେନ୍ ଜିନିଷ୍ ମୂଲରୁ ସେ ଯେନ୍ତେ ଖାଉଥିବ, ସେନ୍ତେ ହିଁ ଭଲ୍ ଲାଗ୍ସି। ତ ମୋର୍ ମା ତ ଏନ୍ତା କରି ହିଁ ବନଉଥିଲେ, ଆଉ ଥରେ ଥରେ ବଡ଼ି ବି ଦଉଥିଲେ। ଆଉ ଥରେ ମୁଇଁ ଯେତେବେଲେ ବନାମି କିନି ବଡ଼ି ଦେଇକିରି ବନାମି, ଆର୍ ଯଦି ଟେଷ୍ଟ ଭଲ୍ ଲାଗ୍ବା, ସେଇ ରେସିପି ବି ଆପଣମାନଙ୍କର ସାଙ୍ଗେ ସେୟାର କରମି। 2ରୁ 3 ମିନିଟ୍ ପରେ ଦେଖିପାରୁଛନ୍, ମାଖନ୍ ଆଉ ଶାଗଟା ବହୁତ ବଢ଼ିଆ ହେଇକରି ମିଶିଗଲାନ। ତ ଆପଣମାନେ ଟିକେ ବାକି ପାଏନ୍ ଥିବା ଆଉ ଦେଖି ବନ୍ଦ କରବେ ବେଲେ କାଣା ହେସି, ଯେତେବେଲେ ଆପଣମାନେ ପଖାଲ ସାଙ୍ଗେ ଖାଇବେ କିନି ଟେଷ୍ଟ ବହୁତ ବଢ଼ିଆ ଲାଗ୍ସି। ଆମେ ଟିକେ ଟିକେ ପାଏନ୍ ଥିସି ଆଉ ବନ୍ଦ କରିଦେସି, ଆଉ ଢାପିକିରି ରଖିଦେସି। ଦେଖୁନ୍, ଶାଗଟା ପୁରା ପରଫେକ୍ଟ ହେଇଗଲାନ, ବହୁତ ବଢ଼ିଆ ଦିଶୁଛେ ଦେଖବାର୍ ଲାଗି। ତ ଚାଲୁନ୍ ଟିକେ ପ୍ଲେଟିଂ କରି ପକାମା। ଦେଶୀ ହିସାବେ ରାନ୍ଧିଛେଁ ଯେହେତୁ, ତ ଆଜ୍ ପୁରା ଦେଶୀ ପ୍ଲେଟିଂ କରୁଛେଁ। ତ ମୁଇଁ ଇଟା ପଖାଲରେ ଖାଇବାର୍ ଲାଗି ଶାଗ୍ ଆନିଛେଁ, ଆପଣମାନେ ଶୁଖା ଭାତ୍ ସାଙ୍ଗେ ବି ଖାଇପାରବେ। ମୁନଗାଟା ବହୁତ ବଢ଼ିଆ ଏ। ମୁନଗାର ଶାଗ୍, ମୁନଗାର ଫୁଲ୍, ମୁନଗାର ସବୁ ଆଇଟମ୍ ବହୁତ ବଢ଼ିଆ ଏ। ଯଦି ଆପଣମାନେ ଚାହୁଁଛନ୍ ମାନେ ଗୁଟେ ହେଲ୍ଦି ଜିନିଷ୍ ଖାଇବାର୍ ଲାଗି, ତ ଇ ମୁନଗା ଶାଗକେ ବନେଇକରି ଖାଉନ୍। ବହୁତ କମ୍ ତେଲରେ, ବହୁତ କମ୍ ଜିନିଷରେ, ବହୁତ କମ୍ ଟାଇମ୍ରେ ବନିକରି ରେଡ଼ି ହେଇଯାଏସି ଆମର୍ ମୁନଗା ଶାଗ୍। ତ ଆଜି ଆପଣମାନଙ୍କୁ ମୋର୍ ରେସିପିଟା କେନ୍ତା ଲାଗଲା, ନିହାତି କମେଣ୍ଟ କରିକିରି ବତାବେ। ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ଗୁଟେ ଲାଇକ୍ କରିଦେବେ, ସେୟାର କରିଦେବେ। ଯେନ୍ମାନେ ନୂଆ ଆସିଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ସାଙ୍ଗମାନଙ୍କର ସାଙ୍ଗେ ଟିକେ ସେୟାର କରବାର୍କେ ବିଲକୁଲ ବି ନା ଭୁଲବେ। ଇନ୍ତା ସହଜ ରେସିପି ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ତ ଦେଖିପାରୁଛନ୍, ମୁଇଁ ଇଟା ପଖାଲ୍ ସାଙ୍ଗେ ଖାଇବାର୍ ଲାଗି ଇଟା ମୁଇଁ ବନେଇଥିଲି। ଆଉ ମୋର୍ ତ ବହୁତ ଫେଭରେଟ୍ ଏ ମୁନଗା ଶାଗ୍। ଆପଣମାନଙ୍କୁ ଭଲ୍ ଲାଗ୍ସି କି ନାଇଁ ଲାଗେ, ସେଟା ବି କହେବେ। ଇତାର୍ ପରେ କେନ୍ ରେସିପି ଆନମା, ସେଟା ବି କହେବେ। ମୁନଗା ଶାଗ୍ କେନ୍ତା କରି ରାନ୍ଧସନ୍, ସେଟା ବି ବତାବେ। ଆଜି ଲାଗି ଏତ୍କି, କାଲି ଗୁଟେ ନୂଆ ଭିଡ଼ିଓରେ ଭେଟ୍ ପଡ଼ମା, ସେତ୍କି ବେଲ୍ ତକ୍ ରହୁଛେ। ଜୟ ମା ସମଲେଇ।